ବାଲା ବାହାରୁଛନ୍। ନି ଯାଅ କାଁ ବୋ ତୁମେ? ତ hello guys, welcome more new vlog video, ଯେନ୍ଟା କି ଆଜ୍ ଯାଉଛୁ ଆମେ ପାହାଡ଼ ଉପର, ଆଉ ଭ୍ଲଗ୍ ବି ହେ ଆଉ ଟିକଟକ୍ ବନେଇ ଯାଉଛୁ ଆମେ, ଯେନ୍ଟା କି ଆଜ୍ ମାନେ ଘରେ ଥିଲେ ତ ବହୁତ ବୋରିଂ ଲାଗୁଥିଲା, ସେଥିର୍ ଲାଗି ବୋଲି ପାହାଡ଼ ନୁ ଟିକେ ବୁଲି ଆସୁଁ କହିଲୁ। ମୋର୍ ସାଙ୍ଗେ ଅଛନ୍ ତିନି ଚାରି ଜଣ, ଇଟା ବାହାରିଛୁ। ତ ଯାଉଛୁ ପାହାଡ଼, କେନ୍ତା ଲାଗ୍ବା ଟିକେ ଦେଖାମୁ। ଦେଖୁଥିବ, ଇଟା ଆମର୍ ଜାଗା, ପାହାଡ଼ ଯିବାର ରାସ୍ତା, କେନ୍ତା ଜାଗା ଅଛେ, ଆଉ ବ୍ୟାକଗ୍ରାଉଣ୍ଡ ତ ପୁରା ଇଟା ଏନୁ ଷ୍ଟାର୍ଟିଂ ହେ, ବାକି ପୁରା ଜଙ୍ଗଲ ଷ୍ଟାର୍ଟ ଇହାଁ ହେ। ଇଟା ଯେନ୍ଟା କହେସନ୍ ଡୁମରି କହେସନ୍ ଇଟା, ଡୁମରି ଉପର। ଆଉ ଆଜ୍ ଯିମା ଗୁଟେ ଫେରି ଘେ ପାହାଡ଼ ଉପର। ଦେଖୁଥିବ, ଇଆଡ଼ୁ ଗୁଟେ ଜୋରଟେ ଆଇଛେ, ଯେନ୍ଟା କି ପୁରା ଆମର୍ ତଲ୍ ଆଡ଼େ ଯିସି, ଆଉ ପାଏନ୍ ଘୋଲି ଅଛନ୍ ରେ ତୁମ୍ ଛାନୁ। ତ ଗାଇଜ୍, ଦେଖୁଥିବ, ସେ ହେନେ କାଣା ଗୁଟେ ଅଛେ, ଯେନ୍ଟା କି ତପସ୍ୟାରେ ଲାଗିଛେ ଲେଖେ ଲାଗୁଛେ କିଏ ଯେ। ପୁରା ଦେଖ, ଏଟା ତପସ୍ୟାରେ ଅଛେ। ଦେଖ ରେ, ଭୂତ ଭୂତା ନୁହେଁ ତ। ବନ୍ଧ ପାରି କାଁ କହୁଛେ? ଏଟା ବନ୍ଧ ଦେଖ, ପୁରା ଗୁରସ୍ ଭଲିଆ ପାଏନ୍ ହେଇଯାଇଛେ। ଆଉ ଗୁଟେ ସେଇଟା ପାର୍ଟି ବାଲା ଅଛେ, ଯେନ୍ଟା କି ଟିକେ ଟିକେ ଦେଖୁଛେ। ଦେଖୁଥିବ ଏଟା। ହେମନ୍ତ। ତ ଦେଖୁଥିବ, ପୁରା ଗଛ୍ କେନ୍ତା ଅଛେ ଆମର୍ ଆଡ଼େ। ଏଟା କାଁ ଗଛ୍ ଦେଖ, ପୁରା ମସ୍ତ ନଜାରା ଭି ଗଛର। पूरा चिकन चिकन है गो, सफा सफा और चिकन चिकन है गछ। ଆମେ ଛତି ହୁଣେଇ ଯାଉଛୁଁ, ଯେନ୍ଟା କି ଛତି ଧୁମ୍ ହୁଣେ, ମୁଁ ଏତ୍କି ପୁରା ଆନି କରି ମୁଁ ସାଙ୍ଗେ। ତ ଆସ ଦେଖମା। ହଁ ଗାଇସ୍, ଆମେ ଯାଉଛୁ ଏଇଟା ବୁଲି ପାହାଡ଼, ଛତି ବି ପାଇଲା ବୁଲାମୁ। ଏନା ଖରା ଦଉଛେ ନି କହ, ପୁରା ଗମଛା ହୁଡ଼ି କରି ଯିବାର ପଡୁଛେ। ତ ଆସ ପୁରା ଦେଖାମା ନଜାରା ପାହାଡ଼ର। ये है जंगली भालू। ତ ଗାଇଜ୍, ଏତ୍କି ଡେଙ୍ଗ୍ ଅଛେ, ମୁଇଁ ଡେଗି ପାରମି କି ନି କହ, ନାହେଲେ ଡେଗି କରି ଭାଗି ଥିତି ଯେ କି ଜାନେ କେନ୍ତା ଯିମି। ଏ, ମତେ ନିଅ ରେ, କେନ୍ତା ଯିମି? ମୁଇଁ ଯିବାର ଅସୁବିଧା ହେ। ଏ ଭାଗୋ। ନଜର ହେଟି ତ ଦୁର୍ଘଟଣା ଗୋଟେ କଣ୍ଟା ହେ ଯେହେତୁ କି ନି। ବାह। कोटा है जो इसमें फंस चुका है। ये है कोटा। ଫାଇନାଲି ଆମେ ଆଉ ଟିକେ ଦୂର ଅଛେ, ଆଉ ଏଇନା ପାହାଡ଼ ଅଛେ, କେନା ଟିକେ ଟିକେ ଦିଖଲା ନ। ଆଉ ପାଖକେ ଆସିଲୁ ନା, କେନା ଆସିବାର ପଡୁଛେ, ଦେଖ ଏଇଟା। ଟିକେ ଟିକେ କରି ଯିବାର ପଡୁଛେ। ଗୋଡ଼ ଭାଙ୍ଗି ଗଲା ରେ, ମୋର୍ ଗୋଡ଼ ଭାଙ୍ଗି ଗଲା ରେ। ନୁ ପାହାଡ଼ ଟିକେ ଟିକେ ସେ ଦିଖଲା ନ, ନିକେ ଆମର ଇ ଉପରକେ ଯିବାର ଅଛେ। ତ ଦେଖିଥିବ, ଗୁଟେ ପୁରା ଝାଉଁ ପିଟି ଦେଇଛେ, ଏଇନା ପୁରା ଲାଙ୍ଗଛା ଟେକିରି ପଡୁଛେ। ତ ଏଇ ତାର ମାନେ ତୋର ଦାଁତରେ ନମକ ଅଛେ କେଁ? ତୋର ଦାଁତରେ ନମକ ଅଛେ? ଦେଖି ପାରୁଥିବେ, ଝାଉଁ ପିଟି ଦେଇଛେ। ଏ କୁଡୁ କହେସନ୍, ଯେନ୍ ଏ ଦୁଇଟା ତୁଲିଛେ କଚା ନିହା ପାଛେ, ବାକି ବହୁତ ଫଲିଛେ ଗଛରେ। ଆହା। ଗୁଟେ ଖାଇ ଦେଖୁଛେ ମୁଇଁ। ଏଟା କାଁ ଛତି ଗୁଟେ କହେସନ୍। ତାହେଲେ ଛତି ପାଇ ଯାଇଛେ, ଏଟା ଛତି ଧରିକରି ପଲେଇ ଆଇଲା ଏଟା। ପାଇ ଯାଇଛେ ଗୁଟେ, ଯେନ୍ଟା କି କୋଢ଼ଟା ନୁହେଁ, ନାହେଲେ ନେଇଥିତୁ। ଯେନ୍ତା ରାସ୍ତା ଅଛି ଯେ। So guys, ମୁଇଁ ଝୁଲୁଛେ। ये भाई, इधर चढ़ना पड़ेगा। ଗଛ ଧରିକରି ଯିବାର ପଡୁଛି। ଆଉ ଏଟା ପାହାଡ଼ ପୁରା ଟପ୍ ଦେଖଉଛେ। ପୁରା ମସ୍ତ ଏରିଆ ଅଛେ, ଏଠି ଦେଖା। ପଇସା ନାଇଁ ନା। କେନ୍ତା ଯାଉଛ ରେ? ଗାଲି, ଗାଲି। ତ ଏଠି ଜଙ୍ଗଲି ସାରୁ ଫେର୍ ଯେନ୍ଟା କି ଦେଖବାର୍ କେ ମିଲୁଛେ। ଜଙ୍ଗଲର ସାରୁ କହେସନ୍ ଯେନ୍ଟା କି। ତାର ବାଉରି କେ ଖୁଜୁଛେ ଦେଖୁଥିବ। ଆଉ ନଜାରା ଏଛେନ୍। ପାର୍ଟି ବାଲା ପହଞ୍ଚି ଗଲେନ। ଆମର ପହଞ୍ଚବାର ଟାଇମ୍ ଏଛେନ୍। ତ ସେଇଟା ପୁରା ଟପ୍ ଯିବାର୍ ଲାଗି। ଗାଇସ୍, ଖରା ତ ବହୁତ, ମାନେ ଖରା ନି ଦେବାର, ବାଦଲ କରିଛେ, ସେଥିର୍ ଲାଗି ପୁରା ଗରମ ବହୁତ ଲାଗୁଛେ। ଇଟା ସେ ଟପ୍ ଉପରେ ଆଉ ଏଛେନ୍ ପୁରା ନାମା ଉପରକେ, ଯେନ୍ଟା କି ଦେଖୁଥିବ। ସେ ଉପରେ ଦେଖ, ସେଇଟା ପୁରା ନଜାରା। ଆଉ ଗୁଟେ ସେ ଆଡ଼େ ଆଉ ଗୁଟେ ପାହାଡ଼ ଅଛି, ଆଉ ଏଇଟା ପୁରା ଉପର। ହାଏ, ହ୍ୟାଲୋ। ଏଇଟା ଗୋଟେ ଦେଖୁଥିବ, ଚଢ଼ି ନି ପାରଲେ, ଚଢ଼ି ପାରୁଛୁ କି ଭାଇ? ତ ଚଢ଼ି ବି ନି, ପୁରା ଉପରେ ଯା। बहुत तेज हो रहा है। ହ୍ୟାଲୋ, ହାଏ। ଏ ଦେଖ, ଡମରୁ ଭାଇ, ଡମରୁ ଭାଇ ଚଘୁଛନ୍ ଏଟା। ଏଟା ତାକର୍ ଭାଇ, ପହେଲାଟା ତାକର୍ ଭାଇ ହନ୍। ହାଏ ଦେଖୁଥିବେ ଏଟା ପୁରା। ଯେନ୍ଟା କି ପାହାଡ଼ ଉପରେ ଚଢ଼ି ପାରମା। ଇଦି ଟିକେ ଦେଖା ମତେ ବୋ। ତୋରେ ମରେ ଚଢ଼ାଛେ। ଧର ଦିଆ। कहाँ से उतरे? ସେ ହେଟା ହଉଛେ NTPC, ଯେନ୍ଟା ଟିକେ ଟିକେ ଦିଶୁଛେ। ଏଟା ଆମର୍ ଗାଁର ଟାକି ଅଛେ, ଏଟା ଆମର୍ ଗାଁ ଏ। ସେ ଏଟା ଖେତେ କିଏ କିଏ ଝୁରି ଧରିଛନ୍। ओ तेरी झलक अशरफी, श्रीवल्ली, नैना मदक बर्फी। କେନ୍ତା କେନ୍ତା ଚଢ଼ବ ଉପର? ସେ ଦୁଇଟା ଯାଇଛନ୍, ପୁରା ଉପରକେ ଚଢ଼ମୁ ଭାବିଛୁଁ। ଏଟା ପୁରା ପାହାଡ଼ ଦେଖ ସେ ହେଟା। ଉପରକେ ହେନ୍ତା ଚଢ଼ିଲା। ଭିତର ତ ଢୁକି ନି ପାରେ, ଟିକେ ଡର ବି ଲାଗୁଛେ। ଇଏ ନି ଆସଟା କେବେ, ଆଉ ଏଇଟା ବି ପୁରା ଗୁମ୍ଫା ଲେଖେ ଛୋଟଟେ, ବେଶୀ ବଡ଼ଟା ନିନ। ରସି ଫସି ଆନ। ଆମେ ଏ ଉପର ଚଢ଼ବାର୍ ତ ରାସ୍ତା ନିନ, ବାକି ଚଢ଼ମୁ କହୁଛୁଁ, ଏ ଗଛ ଗୁଛା ଧରି କରି ଚଢ଼ି ଯିମା। ପୁରା ମେହନତି ଚଢ଼ୁଛେ ଦେଖୁଛୁ। କୁର୍ତ୍ତା କୁର୍ତ୍ତି ଖୁଲି କରି ଜାଗା ରାସ୍ତା ନିନ, ସେଥିର୍ଲାଗି ପୁରା କେନା ଚଢ଼ୁଛୁଁ ଏଇଟା ଦେଖୁଥିବ। ମାଙ୍କେ। ବହୁତ ମେହନତ କରବାର୍ ପଡୁଛେ। ତ ଫାଇନାଲି ଗାଇସ୍, ଯେନ୍ଟା କି ଆମେ ପୁରା ପାହାଡ଼ ଉପରେ ପହଞ୍ଚି ଯାଇଛୁଁ, ଏଇଟା ଟପ୍ 10 ହେ, ପୁରା ଟପ୍ ଉପରେ। ଆଉ ଏଛେନ୍ ପୁରା ନଜାରା ଦେଖାମା, ଆସ। ତ ପାଖିଆ ଟିକେ ଆସ, ଦେଖେଇଦେମା। ସେଟା ଆମର୍ ଗାଁ ପୁରା ଦେଖି ପାରୁଥିବ, ସେଇଟା ଯେନ୍ ଦିଶୁଛେ ପୁରା ଆମର୍ ଗାଁ ସେ ଟାଙ୍କି। ସେଟା ପୁରା ଆମର୍ ଗାଁ ଏରିଆ ହେ, ଆଉ ଏଇଟା ଖେତ୍ ମାନେ ଅଛେ। ତ ଆମେ ପୁରା ଫାଇନାଲି ପହଞ୍ଚି ଯାଇଛୁଁ, ପୁରା ବହୁତ ଖୁସ ଲାଗୁଛେ। ଆଉ ଏଛେନ୍ ଇନେ ଆମେ ଟିକଟକ୍ ବନାବାର୍ କେ ଯାଉଛୁଁ, ଯେନ୍ଟା କି ଦେଖାମା କେନ୍ତା ବନାମା ଯେ। ଇନେ ନାଁ ନେଇ ବି ଲେଖିଛନ୍, ବାକି ନି ଦିଶବାର୍ ଟିକେ। ତ ବହୁତ ଖୁସ ଲାଗୁଛେ ରେ। ସେ ହେନେ ଗାଡ଼ି। ଓ ମିଛୁଆ ଏ ସାରା ଦୁନିଆ, କେହି ନୁହେଁ ନିଜର। ଆର୍ ଜାନିଛେଁ ତୋତେ ଲୋ, ଫରକ ନାଇଁ ପଡ଼େ କିଛି, ପ୍ରେମୀଟେ ପାଇଛୁ ନିଜର ମନେ ନିଜେ ବାଛି। ରାଏତ୍ ଦିନ୍ ମୁଇଁ ଜପୁଛେଁ ତୋରେ ନାଁ, ଖାଲି ତୋର୍ ନାଁ, ଓରେ ଜାନା। କାଲି ଆମେ ସେ ଉପରନୁ ଉତରି ଯାଇଛୁଁ, ସେ ଉପରନୁ ଆଉ ଏଛେନ୍ ଇଆଡ଼େ ପଲାମୁ, ସିଆଡ଼େ ଆଉ ଗୁଟେ ଦୁଇଟା ଭିଡିଓ ବନାମୁ ଭାବୁଛୁଁ। ଏଇଟା ମୁଇଁ ଥକି ଗଲିନୁ। ଥକି ଯାଇଛେ। ତ ତରା ତରା ଯିବାର ପଡୁଛେ ଦେଖ। ସୋସ୍ ବି ଲାଗୁଛେ, କାଁ ବେଲେ ଆମେ ପାଏନ୍ ତ ନି ଆନି ଟିକେ। ପୁରା ଜାଗା ତ ଦେଖାବାର୍ କେ ଯାଉଛେଁ, ଆଉ କେନ୍ତା ଦିଖୁଛେ ଟିକେ ନଜାରା ଦେଖି ପକ। ନେକ୍ସଟ ଟାଇମ୍ ସୁଟିଂ ହେବା ଆମର୍ CID ର ପାର୍ଟ 3, ଯେନ୍ଟା କି ଏନା କେନ୍ସି ନେ ଗୁଟେ ଏନ୍ତା ଜାଗା ନେ କରିପାରୁଁ। ତ ସେଟା ତ ଡିସିଜନ୍ ନିଆ ହୁଏ ଜାଗାଟା। ଆଉ ଏଠି କାଣା ଡୁଙ୍ଗା ଡୁଙ୍ଗି କରୁଛନ୍, ଏଟା ଦେଖି ପାରୁଥିବ। କାଏଁଟା ଅଛେ ପାଟି ବେଲା କହ ଟିକେ। ଖାଇବାର ଫୁଙ୍ଗଲଟେ ଲଗତେ ଅଛେ, ବରା ରହୁଥିଲେ ଲାଗୁଛେ। ଆଉ ନଜାରା ଦେଖ। ତ ଏଇ ଦେଖି ପାରୁଥିବ, ଗାଁ ମାନେ ବି ଦିଖୁଛେ ନା। ତୁଇ ମତେ ଧୋକା ଦେଇ ସୁଖେ ନାଇଁ ପାରୁ ରହି। ପ୍ରେମ ଲେଖେ ପ୍ରେମୀ ଗୁଟେ ନାଇଁ ପାଉ ତୁଇ ଖୁଜିଲେ ସଜନୀ ଲୋ ସାରା ଜଗତେ ମିଶେଇ ଦେଲି ନ ତତେ। ଏଛେନ୍ ପଥର ଗୁଟେ ପକାବାର୍ ଲାଗି ଯାଉଛେ, ଯେନ୍ଟା କି ଦେଖୁଥିବ। କେନ୍ତି ଭାଗି ଦେଲା, ଥାମି ଗଲା। ତୁଇ ମତେ ଧୋକା ଦେଇ। ହେ ଜଙ୍ଗଲି, ଜଙ୍ଗଲି, ଜଙ୍ଗଲି। ହେ, ପଥର ନି ପକା ରେ ପିଲା। ତ नजारा देख सकते हो, ପାହାଡ଼ର ବି ଦେଖ ତୁମ। ନଜାରା ଖାଲି ଦେଖ ୟାର, ଖତରା ଖତରା ଜାଗା ଅଛେ ଗାଇସ୍। ଉତରୁଛନ୍ ପାଟି ବାଲେ, ଆଉ ଆମେ ବି ଉତରୁଛୁଁ। खतरनाक खतरनाक रास्ता है रे गाइस। ଖେର୍ହା ଗୁଟେ ଅଛେ, ବଡ଼େଟା କୁଦଉଛନ୍ ବହୁତ ଆଟୁ, ବଡ଼େ ନି ବଡ଼େ ଖେର୍ହା କୋଖା ଆଟୁ। କୁଦା, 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 କୁଦା। ଭାଗି ଦେଲା କେନ୍ତି ପୁରା। देख सकते हो, ये छती है, इसे समड्डा छती कहते हैं। बहुत छोटा है, लेकिन टेस्ट बड़ा मीठा है। ତ ଆମେ ଯେନ୍ଟା କି ସୋସ୍ ବହୁତ ଲାଗୁଛେ, ପାଏନ୍ ନି ଆନିଥେ, ତ ଏଛେନ୍ ପାଏନ୍ ଖୋଜବାର୍ ଲାଗି ଦେଖି ପାରୁଥିବ, ପୁରା ତଲ୍ ଆଡ଼େ ଯାଉଛନ୍ ଇଟା ପାଏନ୍ ଖୋଜବାର୍ ଲାଗି। ପାଏନ୍ ବହୁତ ସୋସ୍ ଲାଗୁଛେ। ତ ଦେଖି ପାରୁଥିବ, ଗୁଟେ ଝଡ଼ିଛେ କେନ୍ତା ଯେ ତାର୍ ଥୁତନା ଆଡ଼େ ଯାଇଛେ। ସତେ ପଡ଼ିଛେ କେଁ ମୁଇଁ? ହେଁ? ଗଜବ ଗଜବ ସିନ୍ ଅଛେ ବୋ ଏ ପରମୋଦ। ଆମେ ଏନ୍ତା ନେ ଟିକଟକ୍ ବନାବାର କଥା ରେ। ଆମେ ପାଏନ୍ ଖୁଜି ଆସିଛୁ, ଇଟା ଦେଖି ପାରୁଥିବେ, ଜଙ୍ଗଲ ଭିତରେ ଅଛୁ, ଇଟା ନଲିଆ ନଲିଆ ତି ଯାଉଛୁ। ଲେକିନ୍ ପାଏନ୍ ନି ମିଲବା ନା ବୋ। ଲେକିନ୍ ପାଏନ୍ ନି ମିଲବାର, କେନ୍ତା କରମୁ ଯେ କିଏ ଜାନିଛେ। ଗାଇସ୍, ପାଏନ୍ ପାଇଯାଇଛୁ ଆମେ, ଯେନ୍ଟା କି ଢୁଡା ଭିତରେ ଏଛେନ୍ ପିଇବା ଲାଗି। ଏ ପାଏନ୍ କାଦୋ ନି କର, ମାଡ଼ ହେଇଯିବା। ଭଲ୍ ପତର୍ ଥି ପିଅ ବେ। ପାଏନ୍ ହେନ୍ତା ପିଆ ନି ଯାଏ ବୋ। ଏ ର, ଏ ମାଦଲୁ ର, ଆମେ ପିମା ର। ପୁରା, ଆମେ ତ ପାଏନ୍ ନି ଆନି, ସେଥିର୍ ଢୁଡାର ପାଏନ୍ କେନ୍ତା ପିଆନ୍ ପଡୁଛେ, ଦେଖ ଇଟା। ଏଛେନ୍ କୁରକୁରେ ଫାର ଖାଇଦେମା। हमारो ये टिचकुड़ू को देख सकते हो, कैसा पानी पीता है। ପତର୍ ରେ ସବକେ ପିଇବାର ପଡୁଛେ, କାଦୋ ନି କରବ, ନାହେଲେ ମାଡ଼ ହେଇଯିବା। ପାଏନ୍ ନିନ ପାହାଡ଼ ଏତନୁ ଆମେ, ଲେକିନ୍ ହେଥିରେ ଢୁଡା ଗୁଟେ ପାଇଛୁଁ ବେଲେ ପିଉଛୁଁ ଇଟା। ଯେନ୍ତା ବି ପାଏନ୍ ଥଉଥିଲେ ପିଉଛୁଁ ତ ପହିଲା ସୁସେ ମରୁଛୁ, ସୁସ୍ ମେଟାବା ଲାଗି। ଜାନି ପାରବ କି ଢୁଡାର ପାଏନ୍ ପିଇଥିଲୁ କହି। କାଏଁ ଫଲ୍ ଗୁଟେ ପାଇଯାଇଛୁଁ ଇଟା, କାଏଁଟେ ଯେ କିଏ ଜାନିଛେ, ତ ଇଟା ଖାଇବାର୍ ଲାଗି ଆମେ ପାଉଛୁଁ, ଦେଖିଦିଅ। କାଏଁଟେ କିଏ ଜାନେ? ଠିକ୍ କହିଲୁ, କାଣା ପାଇଛୁ? କୁରକୁରି। ଇଟା କାଏଁଟେ ଯେ ବି କିଏ ଜାନିଛେ, ଲେକିନ୍ ଖାଉଛୁଁ। ଆର୍ କୁରକୁରି ଜରିକେ ଲୁକେଇ ଦେବ, ହେଁ, ନି କହେବ। ସେ ମୁଗ୍ ଦାଲ୍କେ ଲୁକେଇ ଦେବ, ହେଁ। ଆରେ କାଣା ଗୁଟେ ପାଇଛୁ କହେମା। ଛତି ଦେଖ, ଛତି, ଛତି କେତେ ଫୁଟିଛେ ଇଆଡ଼େ, ଇଆଡ଼େ। ଆଦି ଇଆଡ଼େ ଫେର୍ ଅଛେ। ଏଟା ମୁଡ଼ା ବୋଏ ମାନ। ଲୋକମାନେ ବି ରହୁଥିଲେ, ଆଗ ଇନେ ଲୋକମାନେ ବି ରହୁଥିଲେ, ଗୁମ୍ଫା ଲେଖେ ବନେଇଛନ୍ ଏଇଟା ଘର ଯେହେତୁ। ଏଖେନ୍ ତ ଲୋକ୍ ତ ନାଇଁନ, କିଛି ବି ନାଇଁନ, ଯେ ଉପରେ ଯା ଚଢ଼େଇ କରି ଦେଖେଇ ଦେଖେଇ କ୍ୟାମେରା। ବହୁତ ଘର ମାନେ ଅଛେ, ଆରି ଯା, ଏସେ ଯା। ସେଠି ଚାଲ ରେ। ତ ଇନେ ଲୋକ୍ ବି ରହୁଥିଲେ ଆଗୁ, କେନ୍ତା ବନେଇଛନ୍ ଦେଖି ପାରୁଥିବ ଘରଟା ଏଇଟା। ପୁରା କାନ୍ଥି ଦେଇ ଆଉ ଏଇଠି ଆସ ଦେଖି ପାରୁଥିବ। ଇଆଡ଼େ ବି ଅଛେ। ଥିଲା। ବେଲା ଭାଗିଛନ୍। ଇତିକା ଇତର ବବା ରହୁଥିଲା, ଇତିକା ହେତର କକା ରହୁଥିଲା। ବାସ୍ତା ବକ୍ସ। नज़ारा गाइस देख सकते हो, क्या ଝୁଣ୍ଡ ଅଛେ ପୁରା। ଇଟା ଦେଖି ପାରୁଥିବ, କେତେ ଝୁଣ୍ଡ ଅଛେ। ଆଗଦି ଆସ, ଏଇଠି ଦେଖେଇଦେବି। ଆମର୍ ସେକେଣ୍ଡ ପାହାଡ଼ ଏ, ସେକେଣ୍ଡ ଚଢୁଛୁ, ମାନେ ଗୁଟେ ଉତରି କରି। ଏଇଟା ପାଟି ବାଲା ଦେଖ, ପୁରା ଚଢୁଛନ୍। ଖତରା ରାସ୍ତା ଅଛେ ପୁରା ଏଇଟା। ଦେଖି ପାରୁଥିବ, ଏଇ ଟିଆଁ ମାନେ ପୁରା ଆଗଦି ଚଢି ଗଲେ ନା, ଆମେ ବଡ଼ ବଡ଼ ଥକି ଗଲୁ ନା ପୁରା। ପୁରା ଗହଦି ଗୁମରି କରି ଆଗରେ କାଁ ଚୁରେଟ ଭାଇ, କୁକୁରା ବେ, କୁକୁରା ବାହାରଲା ଭାଗି ଦେଲା ରେ। ତ ଛୋଟ ମାନେ ତ ଜଲଦି ଚଢି ଯାଉଛନ୍, ଆମେ ଥକି ଗଲୁ ନା। ପୁରା ଗୋଡ଼ ଗୋଡ଼ା ଦୁଖେଇ ଯାଉଛେ। ଏଇଟା ଗୁମ୍ଫା ଲେଖେ ମାନେ ଅଛେ, ଇଆଡ଼େ ବି ପୁରା ଗୁମ୍ଫା ଗୁମ୍ଫା ଅଛେ। ଗାଇଜ୍, ଆମେ ସେକେଣ୍ଡ ପାହାଡ଼ ଚଢି ଯାଇଛୁଁ, ଯେନ୍ଟା କି ପହିଲା ତ ସେ ପାହାଡ଼ ଯେନ୍ ଦିଶୁଛେ ସେଇଟା ଚଢିଥିଲୁ, ଆଉ ଏଛେନ୍ ଆଉ ଗୁଟେ ଟିକେ ଚଢିଛୁଁ। ସବ୍ ପାର୍ଟି ବାଲା ଏଇଠି ଅଛନ୍, ଆଉ ଆମେ ଏଛେନ୍ ପୁରା ଏଇଠି ଗିନ୍ଦ୍ରି କରି ପଲାମୁ ଭାବୁଛୁଁ ଏଇଠି। ଖାଲି ଏତେ ଯେ ଅଧା ସାଙ୍ଗମାନେ ନି ଆସି ପାରଲେ, କାଏଁ ବେଲେ ତାମାନେ କିଛି କାମ ଥି ଯାଇଛନ୍, ନାହେଲେ ଆଉ ମଜା ଲାଗିଥିତା। ଅଧା ଅଛୁ ଆମେ, ଏଇଟା ଦେଖୁଥିବ। କାଏଁଟା ଗୁଟେ ଦେଖି ପକେଇଛନ୍, ଯେନ୍ଟା କି କ୍ୟାମେରା ଧରବ, କ୍ୟାମେରା ନିଅ। କ୍ୟାମେରା ଅନ୍ ଅଛି। ବରହା ବରିଆ ବାଗିର୍ ଲାଗ୍ସି। ଏନ୍ତା କିଏ ବନାବା? ବରହା ବରିଆ ବାଗିର୍ ଲାଗ୍ସି। ବରହା ନେ। ଦେଖ, ଉଜରେ ଦେ। ଦେଖ, ଗୋଡ଼ ବି ଚିହ୍ନା ଅଛି। ଆରେ କିଏ କାଟବା ଇଟା? କାଟି ନେ ଦେଖ। ଚାବଲା। ବୁଝରା ପୁରା। କାଣା ଗୁଟେ ରହେସି କାରେ? ବନାସନ୍ ଏନ୍ତା ପରମୁ ନୁହେଁ ଜାନେ। ଏ ବରହା ଘର ଆଏ ବୋ। ଲାଗୁଛି ଆଡ଼େ। ବରହା ଘର ଆଏ ବୋ ଇଟା। ହବ। ବନଉଛୁ, ଅନ୍ ଥିଲା ତ। ଗଛରେ କୁଖାଟ ରେ। ସେ ବରହା ରହେସି ତେବୁ। ଗୁଟେ ନଜାରା ଦେଖ, ପୁରା କେନ୍ତା ଯିବାର ପଡୁଛି। ପାଟି ବାଲା ଇଟା ଅଛେ ନା, ଆଉ ଗୁଟେ ଦେଖ ରେ। ତ ନଜାରା ତ ପୁରା ଗଜବ ଗଜବ ସିନ୍ ଅଛେ। ପୁରା ହିଟିଂ ଜାଗା ଅଛେ ରେ। ତ ପାହାଡ଼ ବୁଲିକରି ତ ସାଇଡ୍ ଦେନୁ ଆଏଜ୍, ଆଉ ଏଛେନ୍ ଘର୍ ପଲଉଛୁଁ। ବହୁତ ଖରା ଦଉଛେ, ଶୋଷ୍ ବି ବହୁତ ଲାଗୁଛେ। ତ ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବ। ପାଟି ବାଲେ ପଛାଡ଼ି ବି ଅଛନ୍, ଆଗଦି ବି ଅଛନ୍, ସବେ ଥକି ଗଲେନ, ପାଏନ୍ ବି ନି ନେଇଥେ, ସେଥିର୍ ଲାଗି ବୋଲେ। ତ ନେକ୍ସଟ ଭିଡ଼ିଓରେ ବହୁତ ଜଲ୍ଦି ଭେଟ୍ ପଡ଼ମା, ସେଥିର୍ ଲାଗି ବାଏ ବାଏ।